ନମସ୍କାର, welcome back my YouTube channel Sambalpuri ଶାଢ଼ୀ ମାର୍କେଟ କେ। ଆଉ ଭିଡିଓ କେ ଲାଷ୍ଟ ଯାକ ଦେଖୁନ୍ ଆଉ ସ୍କିପ୍ ନାଇଁ କରୁନ୍। ଆଜିର ଫାର୍ଷ୍ଟ କଲେକ୍ସନ ଦେଖୁନ୍, ପୁରା ବହୁତ ଦମଦାର ଅଛେ, ଯେନ୍ଟା କି ନେଇ ଆସିଛୁ ଆପଣ ମାନଙ୍କର ଲାଗି। ଏଇଟା ପୋଜୁତିଆ ସ୍ପେଶାଲ। ଦେଖୁନ୍ କେନ୍ତା କାମ ହେଇଛେ। ବର୍ଡର ପୁରା ୱାଇଡ ବର୍ଡର ରେ ଅଛେ, ଜଏଣ୍ଟ ସପ୍ତା ଅଛେ। ଦେଖୁନ୍, ଆଉ ପିନ୍ଧଲେ କେନ୍ତା ଗର୍ଜିୟସ ଲାଗବା ଦେଖୁନ୍। ଆମେ ସବୁ ଶାଢ଼ୀ ଖୋଲି କରି ଦେଖଉଛୁ, ଆଉ ଘରକେ ଭିଜିଟ କରୁନ୍, ଆଉ ଦେଖୁନ୍ ଶାଢ଼ୀ ମାନଙ୍କର କପଡ଼ା କେନ୍ତା ଅଛେ ପୁରା, ଆଉ ଶାଢ଼ୀ ପୁରା ଛି କରି ଦେଖବେ। ଫେର୍ ନେଇକରି ଆସିଛୁ ଇ କଲେକ୍ସନ ମାନେ। ଦେଖୁନ୍, ଇ ସବୁ ନୂଆ ଆସିଛେ। ଏତାର କଲର ଅପସନ ବି ପାଇ ପାରବେ ଆପଣ ମାନେ। ଦେଖୁନ୍, ଦେଖୁନ୍, ଏଇଟା କେନ୍ତା କାମ କରାହେଇଛେ। ଦେଖୁନ୍, ଟେରାକୋଟାରେ କାମ କରାହେଇଛେ, ଆଉ ସପ୍ତା କାମ କରାହେଇଛେ। ସେଇଟା ରେଡ ମେରୁନ ରେ ଅଛେ, ଏଇଟା ଗୋଟେ ଅରେଞ୍ଜ ଆଉ ମେରୁନ ରେ ଅଛେ। ପ୍ରାଇସ୍ ଟା ଟିକେ ପଛେ ବତା ହେବା, ସବୁ କଲେକ୍ସନ ମାନେ ଫାର୍ଷ୍ଟ ଦେଖିନୁ। ଏଇଟା ପୋଜୁତିଆ ସ୍ପେଶାଲ ହେ, ଆଉ don't miss anyone. Watch the video continue. ଆଁଚଲ and body. ସବୁ ସିଙ୍ଗଲ ସପ୍ତାରେ ଅଛେ, ଲେକିନ ମଝିରେ ଆଉ ଗୁଟେ, ସରି, ସିଙ୍ଗଲ ଧଡ଼ିରେ ଅଛେ, ମଝିରେ ଆଉ ଗୁଟେ ଗୁଟେ ବି ଧଡ଼ି ଅଛେ, ଡବଲ ପିସ୍। ସବୁ ସେମ୍ ପ୍ରାଇସ୍ ଆସବା। ଦେଖୁନ୍, ଆଁଚଲ ୱିଥ୍ ବ୍ଲାଉଜ ପିସ୍, ବଡି। Same piece available. ଇ ଯେତେ ବି ଦେଖା ହଉଛେ, ଯେନ୍ ପାଞ୍ଚ ଛଅଟା ଦେଖା ହେଲା, ଇତାର ପ୍ରାଇସ୍ ଅଛେ 7500। ଆଉ ଗୁଟେ ଦେଖୁନ୍, ପୁରା ସେଇ ୱାଇଡ ବର୍ଡର ଉପରେ ଅଛେ, ଆଉ କେନ୍ତା ଶଙ୍ଖ ଶଙ୍ଖ ଡିଜାଇନ ହେଇଛେ। ଆଉ ବଡି ୱାଇଜ ତ ଆଁଚଲ ହେଇଛେ, ଦେଖିନ। ଇତାର ପ୍ରାଇସ୍ ଟା ଅଛେ 7000। ଆଉ ଇହାଦେ ଯେନ୍ଟା ଟିକେ ଦେଖା ହେବା, ପ୍ରାଇସ୍ ମେନସନ କରା ନାଇଁ ହୁଏ। ଆଉ ଯେ ବି ଆମର ଶାଢ଼ୀ ଭିଡିଓ ଉପରେ ଇଣ୍ଟରେଷ୍ଟେଡ ଆନ୍, ସେ ହ୍ୱାଟ୍ସଆପ କରୁନ୍। ଆମର ନମ୍ବରଟା ସ୍କ୍ରିନ ଉପରେ ଶୋ କରା ହେବା, ଫିର ବି ନମ୍ବରଟା କହି ଦଉଛେଁ, 6371597034 ଫର ମୋର କଣ୍ଟାକ୍ଟ। ଯେତେ ବି ଶାଢ଼ୀ ଦେଖା ହେଲା, ଏତାର ପ୍ରାଇସ୍ ଟିକେ ଇହାଦେ ମେନସନ କରା ନାଇଁ ହୁଏ। ଦେଖୁନ୍ କେନ୍ତା ହେଇଛେ। ଏଇ ଶାଢ଼ୀର ଲାଗି କଲ୍ ବି କରିପାରନ୍, ହ୍ୱାଟ୍ସଆପ ବି କରିପାରନ୍, ସ୍କ୍ରିନଶଟ ପଠାବେ, ଆମେ ରେଟ ଲେଖିଦେମୁ। ଏଇଟା ବ୍ଲାଉଜ ପିସ୍ ଅଛେ ଏଇ ଶାଢ଼ୀରେ। ଇ ଟାଇପ ର ବହୁତ ବାହାରି ଯିବା, ଦେଖୁନ୍ କେତେଟା କଲର ଅଛି ଯେ। ଦେଖୁନ୍। ସବୁ ଖୁଲି ଖୁଲି କରି ଦେଖା ହଉଛେ। ଆଁଚଲଟା ଟିକେ କେନ୍ଥିରେ ଡିଫରେଣ୍ଟ ଆଉଛେ, କେନ୍ଥିରେ ସେମ୍ ସେମ୍ ଆସୁଛେ। ବାକି ଏଇଟା ଯେନ୍ଟା ଦେଖା ହଉଛେ, ବଡି ୱାଇଜ ଆଁଚଲ ଅଛେ। ଦେଖୁନ୍। ଇଟା ଗୁଟେ ଲାଇଟ ପିଙ୍କ କଲର ଆଉ ବ୍ଲାକ୍ କଲର ଉପରେ ଅଛେ। ଆର୍ ଯେନ୍ ମାନେ ବି ଘରକେ ଭିଜିଟ କରୁଛନ୍, ସବୁ ଶାଢୀର ଉପରେ ସେଲ୍ ଲଗା ହେଇଛେ, ଆରାମ ସେ ଆପଣ ମାନେ ଆସବେ ଆଉ ଦେଖିକରି ହିଁ ନେବେ। ଦେଖୁନ୍, ଫିର ବି କନଫ୍ୟୁଜନ ଦୂର କରବାର ଲାଗି ଦେଖେଇ ଦଉଛୁଁ ବ୍ଲାଉଜ ପିସ୍ ଟା। ଆଉ ଇ ଶାଢୀଟା ତ ଆଗରୁ ଏଲାଉ ନାଇଁ ଥିଲା, ଫିର ବି ଏଲାଉ ଅଛି ଇହାଦେ ଦେଖାବା ଲାଗି, ବଟ ପ୍ରାଇସ୍ not mention. ଦେଖୁନ୍ କେନ୍ତା କାମ ହେଇଛେ, ଦେଖିନୁ। ଆଉ ଏଇଟା ମାନଟା ତ ବର୍ଡର ରେ ଆପଣ ମାନେ ଜେନେରାଲି ଜାନିଥିବେ, ବଟ ଏଇଟା ବି ଗୋଟେ ବର୍ଡର ରେ, ବର୍ଡର ମଝି କେନ୍ତା କାମ କରାହେଇଛେ ଦେଖିନୁ। ଦେଖୁନ୍, ଆଁଚଲ, ବଡି। ଆଉ ଦେଖିନୁ ପିନ୍ଧଲେ କେନ୍ତା ଲାଗବା ଯେ। ଆଜିର କଲେକ୍ସନ ଯେତେ ବି ଦେଖା ହଉଛେ, ଗୁଟେ ବି ମିସ୍ ନାଇଁ କରୁନ୍। ଏଭ୍ରି ଟାଇମ କୁହା ହଉଛେ, don't miss anyone and watch the video continue. ଇଟା ବି ଦେଖିନୁ, ପୁରା ବଡି ୱାଇଜ ଯେନ୍ତା କାମ ହେଇଛେ, ଆଁଚଲ ରେ ବି ସେମ କାମ କରାହେଇଛେ। ଦେଖୁନ୍, ଆଉ ଥରେ ବଡି ଦେଖା ହଉଛେ। ଯେନ୍ ମାନେ interested Han, please WhatsApp me or contact me. ଇଟା ଦେଖୁନ୍, ପୁରାପୁରି ହ୍ୱାଇଟ ବର୍ଡର ଉପରେ ଅଛେ, କେନ୍ତା ଛୋଟ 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 କାମ କରାହେଇଛେ, ବଟ ଆଁଚଲଟା ଦେଖିନୁ, ପୁରା ଇଟା ପାଟ ଲେଖେନ୍ ଚମକୁଛେ। ଯେ ବି ବିଶ୍ୱାସ ନାଇଁ ଲାଗୁଛେ, ଘରକେ ଭିଜିଟ କରୁନ୍ ନା ଦେଖି କରି ନୁ। ଆଉ ବଡି ପାର୍ଟ ଟା ପୁରା ଦେଖିନୁ। ଦେଖୁନ୍। ଆଉ ବଡି ପାର୍ଟ ଟା ଦେଖିନୁ, ଭଲସେ ଟିକେ ଦେଖିନୁ। ଆଉ ଯେତେ ବି ତ କୁହା ହଉଛେ ଆମର 120 ବାଇ 120 ଏ। ଦେଖୁନ୍, ତା ଆଁଚଲ କେନ୍ତା କାମ କରାହେଇଛେ, ବଡିଟା ଦେଖିନୁ। ଏଟା ଗୋଟେ ଦେଖିନୁ। ଇଟା ତାର ଆଁଚଲ ଏ। ଏ ଆଁଚଲ ଭିତରେ ତ ଚକ ଲେଖେନ୍ ଅଛେ। ଏଇ ଯେନ୍ ଶାଢୀ ମାନେ ଦେଖା ହେଲା, ପ୍ରାଇସ୍ ଟା ତ ମେନସନ କରା ନାଇଁ ହେଇ। ଦେଖ, ଆଁଚଲ, ବଡି। ଇ ଶାଢୀଟା ଦେଖିନଉନ୍ କେନ୍ତା ଲାଗ୍ବା ଯେ ପୁରା। ଆଉ ଯେନ୍ ମାନେ ବି ଇଣ୍ଟରେଷ୍ଟ ହନ୍, for more details contact me on 6371597034. ଆଉ ଗୋଟେ ଦେଖିନୁ। ଇ ମଝିରେ ବି ବର୍ଡର କାମ କରା ହେଇଛେ, ଆଉ ଇ ବକ୍ସ ଭିତରେ ମାନେ କାମ କରା ହେଇଛେ, ଦେଖିନୁନ୍ ପୁରା ଭଲସେ। ଆଁଚଲଟା ଦେଖୁନ୍, ପୁରା ବହୁତ ଫିନିସିଂ କାମ କରା ହେଇଛେ। ବଡି ପାର୍ଟଟା ଫିର ସେ ଦେଖିନୁ। ତାର ସେମ୍ ପିସ୍ ଆଭେଲେବଲ ଅଛେ। ଆଉ ଇଟା ମାନଟା ତ ଆଗରୁ ନ ଦେଖା ହେଇଥିଲା, ଦେଖିନୁ। ଇଟା ବି ଦେଖା ହେଇଛେ। ଇଟା ବି ଦେଖା ହେଇଛେ, ଦେଖିନୁ। ଇଟା ବି ଦେଖା ହେଇଛେ। ଆଉ ଇ ଯେତେ ବି ଦେଖା ହେଲା, ପ୍ରାଇସ୍ ଟା not mention, but ଫିର ଭି ଜାନକାରୀ ର ଲାଗି କଲ୍ କରୁନ୍ କି ହ୍ୱାଟ୍ସଆପ୍ କରୁନ୍। ମୋର୍ ନମ୍ବର ଟା ଫିର ଭି କହି ଦଉଛେଁ, 6371597034। ଯେନ୍ ମାନେ ଇଣ୍ଟରେଷ୍ଟ ଅଛନ୍, ସ୍କ୍ରିନଶଟ ନେଇକରି ଆମକୁ ହ୍ୱାଟ୍ସଆପ୍ କରୁନ୍। ଆଉ ଇହାଦେ ଯେନ୍ଟା ଦେଖା ହେବା, ତାର ପ୍ରାଇସ୍ ଟା ମେନସନ କରା ହେବା। ଇଟା ଦେଖୁନ୍, ପୁରା ଆପଣଙ୍କର ଆଠ ଧଡ଼ି ଉପରେ ଅଛେ। ଇଟାର ପ୍ରାଇସ୍ ଟା ହଉଛେ 7500। ଆଉ ପୁରା କପଡ଼ାଟା 120 ବାଇ 120 ଯେତେ ବି କୁହା ହଉଛେ, ପୁରା ଯାହାକେ ବିଶ୍ୱାସ ନାଇଁ ଲାଗବାର, ଆସୁନ୍, ଭିଜିଟ କରୁନ୍, କପଡ଼ା ଛି କରି ହିଁ ନଉନ୍। ଆଉ ଦେଖୁନ୍ ଆଉ ଗୋଟେ। ଇ ଶାଢ଼ୀଟା ଫେର୍ ଥରେ ଆସି ଯାଇଛେ। ତ ଆଁଚଲେ ଏଇଟା ତାର ବଡି ଏ। ଇଟା ଯେନ୍ତା କି ଗାଁର ଉପରେ ଶାଢ଼ୀଟା ଅଛେ। ଦେଖିନୁନ୍ ଭଲସେ, କୁଡ଼ିଆ ଘର ଅଛେ, ଗଛ ଅଛେ, ଜଙ୍ଗଲ ସବୁ ଅଛେ। ଆଉ ହେଟା ମେରୁନ କଲର ଉପରେ ଅଛେ, ଇଟା ପୁରାପୁରି ରେଡ କଲର ଉପରେ ଅଛେ, ଦେଖିନୁନ୍। ଇଟା ତାର ଆଁଚଲ, ଆଁଚଲ ସେମ୍ ଆସବା ଦୁହି ଶାଢ଼ୀର। ଦେଖୁନ୍। ଇଟା ହ୍ୱାଇଟ ବର୍ଡର ଉପରେ ଅଛେ, ପୁରାପୁରି ରେଡ କଲର ଏ। ଆଉ ଗାଁର ଯେନ୍ତା ଜୀବନୀ ସବୁ ଅଛେ। ଇଟା 7000 ରେ ଆସବା। ଆଉ ଗୋଟେ ସେଇ ଟାଇପ ର ଶାଢ଼ୀ ଦେଖିନୁ। ଇଟା ଗ୍ରୀନ ରେ, ମାନେ ଲିଫ ଗ୍ରୀନ ଏ ଆଉ ରେଡ କଲର ମାଛ ଧଡ଼ି ଉପରେ ଅଛେ। ଇଟା 7000 ରେ ଆସବା। Same piece available. ଆପଣ ମାନେ ତ ବହୁତ ଦେଖୁଛନ୍ ଡବଲ ଧଡ଼ି, ଟ୍ରିପଲ ଧଡ଼ିରେ ସପ୍ତା ଅଛେ, ବଟ୍ ଆଜି ମୁଇଁ ସିଙ୍ଗଲ ଧଡ଼ି ଉପରେ ଦେଖଉଛେ, ସପ୍ତା ଅଛେ ଦେଖୁନ୍। ଏଣ୍ଡ ବ୍ଲାଉଜ ପିସ୍ ବି ଆଭେଲେବଲ। ବଡି ଏଇଟା, ଇଟା ଆଁଚଲ, ପୁରା ପାଟ ଧଡ଼ି ଉପରେ ଅଛେ। ଇଟାର ପ୍ରାଇସ୍ ଟା ହଉଛେ ଓନ୍ଲି 6500। ପୁରା 6500 ରେ ପୁରା ସପ୍ତା, ମିଲନ ସପ୍ତା ଆପଣ ମାନେ ପାଇ ପାରବେ, ଦେଖିନୁ। ଏଇଟା ଫେର ଥରେ ଆସି ଯାଇଛେ ଦେଖୁନ୍। ଇଟାର ବହୁତ ଡିମାଣ୍ଡ ଅଛେ, ଇଟା ଯେନ୍ଟା କି ଅଛେ ଜ୍ୟାକେଟ ବର୍ଡର ଉପରେ। ଦେଖୁନ୍ ତାର ଆଁଚଲ ଏ, ଆଉ ବଡି ପାର୍ଟ ଟା ଦେଖିନୁ। ପୁରା ଇଟା ପର୍ପଲ ଉପରେ ଅଛେ ଆଉ କଫି କଲର ଉପରେ ଅଛେ। ତାର ପ୍ରାଇସ୍ ଟା ଅଛେ 8200। Same piece available. ସେ ସେମ୍ ବର୍ଡର ରେ ଆଉ ଗୁଟେ ଆସିଛେ, ଦେଖିନୁ। ଇ ବର୍ଡର ଆପଣ ମାନେ ତ କାହିଁ ନାଇଁ ଦେଖିଥିବେ। ଦେଖୁନ୍ କେନ୍ତା କାମ କରାହେଇଛେ। ଏଟା ବ୍ଲାକ୍ କଲର ଉପରେ ଅଛେ। ଏଟା ବି ସେ same price Hai and same piece available. ଏଇନୁ କେତେଟା ମାଛ ଅଛେ, ଟିକେ ଠିକ ସେ ଦେଖିନଉ। ଏଟା ଗୋଟେ, 1, 2, 3, 4 and 5। ଆଉ ଇ ଯେନ୍ ବର୍ଡରଟା ଅଛେ, ଏଟା ଜ୍ୟାକେଟ ବର୍ଡର। ଇ ବର୍ଡରର ଶାଢୀ ଆପଣ ମାନେ କାହିଁ ପାଇ ନା ପାରନ୍, ମୋର୍ ପାଖେ ଆଭେଲେବଲ ଅଛେ। ଆଉ ଯେ ବି ଇଣ୍ଟରେଷ୍ଟ ଆନ୍ ମେସେଜ କରୁନ୍। ଆଉ ଇତାର ପ୍ରାଇସଟା ତ ମେନସନ କରା ହଉଛେ। ଆଉ ଗୋଟେ ଦେଖୁନ୍, ସପ୍ତା ଉପରେ ଶାଢୀ। ଗ୍ରୀନ କଲର ଅଛେ ଆଉ ଦେଖୁନ୍ ତାର ଆଞ୍ଚଲ। ଆଉ ଏଇଥିରେ ବ୍ଲାଉଜ ପିସ୍ ଅଛେ। ବହୁତ ରେୟାର କେସ୍ ରେ ଆଉଛେ କି ମିଲନ ସପ୍ତା ଉପରେ ବ୍ଲାଉଜ ପିସ୍। ଇତାର ରେଟ୍ ଟା ଅଛେ 7000। ଆଉ ଗୋଟେ ଦେଖିଦଉନ୍ ସପ୍ତା ଶାଢୀ। ଦେଖୁନ୍। ଇଟା ଦେଖୁନ୍, ଇଥିରେ ବ୍ଲାଉଜ ପିସ୍ ନାଇଁ ନ, ଆଉ ଇତାର ରେଟ୍ ଟା ହଉଛେ 4200। ଆପଣ ମାନେ ତ ମାନେ କମ ଦାମ ରେ ଏତେ ସପ୍ତା ବାଲା, ଏତେ ସାଫା କାମ ହେଇଥିବା ବାଲା ଶାଢୀ ନାଇଁ ପାଇ ପାରନ୍। ଆଉ ଗୋଟେ ଦେଖିନୁ। ଏ ଶାଢୀଟା ଟିକେ ଠିକ ସେ ଦେଖିନୁ। ଦେଖୁନ୍ କାମ କେନ୍ତା କରାହେଇଛେ। ଏଟା ତାର ବଡି ପାର୍ଟ। ଏଟା ଅଛେ 4800 ରେ। ଆଉ ଗୋଟେ ଦେଖୁନ୍, ଏଟା ଡବଲ କଲର ହାଫ ହାଫ ଉପରେ ଅଛେ। ଦେଖୁନ୍, ଏଟା ଗୋଟେ ଦେଖିନୁ। ଏଟା ମାନେ ଯେନ୍ଟା କି ବଜା ବଜା ମାନେ ଗୋଟେ ୟୁନିକ୍ ଡିଜାଇନ ରେ ଅଛେ, ଆଉ ତାର ରେଟ୍ ଟା ହେଲା 6500। ଇତାର ଗୋଟେ ଦେଖା ହେଇଥିଲା, ଦେଖିନୁ। ଏଇଟା ମେହେନ୍ଦି କଲର ରେ ଅଛେ। ଇତାର ରେଟ୍ ଟା ହେଲା 8000। ଆଉ ଗୋଟେ ଦେଖିନୁ, ସେ ବଜା ଗଜା ମାନେ ଆମର ଯେନ୍ଟା କି ଇନଷ୍ଟ୍ରୁମେଣ୍ଟ ହେ ଉପରେ ଅଛେ। ଏଟା ତାର ଆଞ୍ଚଲ। ଦେଖିନଉନ୍ କେତେ ସାଫା ସାଫା କାମ କରାହେଇଛେ। ଏଟା ମାତ୍ର 5200 ରେ ଅଛି। ଆଉ ଗୋଟେ ସୂତା ବର୍ଡର, ଡବଲ ବର୍ଡର ରେ ଅଛି, ଦେଖିନୁ। ଏଟା ବ୍ଲାଉଜ ପିସ୍ ଆଭେଲେବଲ ଅଛି। ଦେଖିନୁ ବ୍ଲାଉଜ ପିସ୍ ଟା। ଏଇଟା ସେଇ 5200 ରେ ଅଛି। ଆଉ ଗୋଟେ ଦେଖିନୁ। ଏଟା 6500 ରେ ଅଛି। ଦେଖୁନ୍, ଆଁଚଲଟା କେନ୍ତା ହେଇଛେ। ବଟ୍ ବ୍ଲାଉଜ ପିସ୍ ଆଭେଲେବଲ ନାଇଁ ନ। ଆଉ ବଡି ପାର୍ଟଟା ଦେଖୁନ୍। ଏଇଟା ଧଡ଼ି ବାନ୍ଧ ଉପରେ ଅଛେ। ଆଉ ଏଇଟା ତ କମନ ହେଇଗଲାନ, ଇତାର ଧଡ଼ିଟା ଯେନ୍ତା ଅଛେ କମନ ଧଡ଼ି, ଆଉ ଇତାର ବ୍ଲାଉଜ ପିସ୍ ବି ମିଲିଯିବା, ବଟ୍ ଶାଢ଼ୀରେ ଆଟାଚ ନାଇଁ ନ। ଏଇଟା ଗୋଟେ ସେଇ ଡବଲ ବର୍ଡର ଉପରେ ଅଛେ, 5200 ରେ ଅଛେ। ଦେଖ, ବଡି ପାର୍ଟ। ଇଟା ଦେଖୁନ୍, ସପ୍ଟା ଉପରେ ଅଛେ। ଆଉ ଇଥିରେ ବ୍ଲାଉଜ ପିସ୍ ବି ଆଭେଲେବଲ ଅଛେ। ଆଉ ଡେରି ନାଇଁ କରି କରି ଜଲଦି ଜଲଦି ଅର୍ଡର କରୁନ୍। ମାତ୍ର 5000 ରେ ସପ୍ଟା, ମିଲନ ସପ୍ଟା ଅଛେ ଆଉ ବ୍ଲାଉଜ ପିସ୍ ବି ଆଭେଲେବଲ ଅଛେ। ଆଉ ଗୁଟେ ଶାଢୀ ଦେଖୁନ୍, ଇ ଟାଇପ ର ଆଗରୁ ବହୁତ ଦେଖା ହେଇଛେ। ଇଟା ଆମର ୟେଲୋ ଉପରେ ରେଡ କଲର ଅଛେ। ଆଁଚଲଟା ଦେଖୁନ୍ କେନ୍ତା ଗର୍ଜିୟସ ହେଇଛେ। ତାର ବଡିଟା ଦେଖିନୁ। ଏ ଶାଢୀ ମାତ୍ର 6000 ରେ ଅଛେ। ଆଉ ଯେତେ ବି ଦେଖା ହଉଛେ ସବୁ ହୋଲସେଲ ପ୍ରାଇସ ହେ। ଇଟା ଦେଖୁନ୍, ଇଟା ଡବଲ ବର୍ଡର ରେ ଅଛେ। ଆଉ ବ୍ଲାଉଜ ପିସ୍ ବି ଆଭେଲେବଲ ଅଛେ। ତାର ଆଁଚଲଟା ଦେଖିନୁ। ବଡି ପାର୍ଟ, ଆଁଚଲଟା ଦେଖିନୁ। ମାତ୍ର 4500 ରେ ଅଛେ, ଦେଖିନୁ। ଆଉ ଡେରି ନାଇଁ କରୁନ୍, ଜଲଦି ଜଲଦି ପୁଅ ଜୁତିଆର ଲାଗି ଅର୍ଡର କରୁନ୍। ଆଉ ଗୁଟେ ଦେଖୁନ୍। କେନ୍ତା କାମ କରା ହେଇଛେ, ପୁରା ୱାଇଡ ବର୍ଡର ଅଛେ, ଯେନ୍ଟା କି ଆମର ଚଉଡ଼ା ବର୍ଡର ଆମେ କହେସୁଁ, ଆଉ ପୁରା ମାଛ ଧଡ଼ି ଅଛେ। ବ୍ଲାଉଜ ପିସ୍ ଆଭେଲେବଲ, ଫିର ବି କନଫ୍ୟୁଜନ ଦୂର କରବାର ଲାଗି ଦେଖିନୁ। ଇଟା ପୁରା ଗ୍ରୀନ କଲର ଉପରେ ଅଛେ, ମେହେନ୍ଦି ଗ୍ରୀନ ଅଛେ, ଦେଖିନୁ। ଇଟା 6000 ରେ ଆଭେଲେବଲ ଅଛେ। ଆଉ ସେମ୍ ପିସ୍ ବି ପାଇ ପାରବେ, ମାନେ ଯାହାକି ଯୁଡ଼ା ଦରକାର। ଦେଖିନୁ, କାମ ପୁରା ସେମ୍ କରା ହେଇଛେ। ଆଉ ଗୁଟେ ଶାଢୀ ଦେଖିନଉନ୍, ଆଜିର ଲାଷ୍ଟ ଭିଡିଓ। ଦେଖିନଉନ୍, ଏ ଶାଢୀଟା କେନ୍ତା କାମ କରା ହେଇଛେ। ଦେଖୁନ୍, କେନ୍ତା କଲରଫୁଲ ହେଇଛେ, ଆଉ ପୁରା ରେଡିୟମ ଲେଖେନ୍ ଅଛେ ଧଡ଼ିଟା। ଆଁଚଲଟା ଦେଖିନଉନ୍, ପୁରା ପାଟ ଧଡ଼ି ଲେଖେନ୍ ଅଛେ। ଆଉ ଦେଖିନଉନ୍, ଶାଢୀଟା ପୁରା କେନ୍ତା ଦିଶବା ଯେ। ଆଉ ଡେରି ନାଇଁ କରି କରି ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍ କେନ୍ତା ହେଇଛେ ଯେ। ଆଜିର ଲାଷ୍ଟ କଲେକ୍ସନ।